ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛ ତମେମାନେ? କମେଣ୍ଟ କରି କହେବ। ଆମେ ତ ବହୁତ ଭଲ ଅଛୁଁ। ୱେଲକମ୍ କରୁଛେଁ ଆର୍ ଗୁଟେ ମୋର୍ ଛୋଟିଆ ବ୍ଲଗ୍‌କେ। ତ ଗାଧି ପାଧି କରି ରେଡ଼ି ହେଇକରି ଇଟା ଆମେ ବାହାରି ପଡ଼ିଥିନୁ ବଲାଙ୍ଗୀର, କାରଣ ମୋର୍ ବାପାର ମେଡିସିନ୍ ସରି ଯାଇଥିଲା। ମୋର୍ ବାପାକେ ନି ମୁଇଁ ବହୁତ ଦିନ ହେଲା କିନି କହୁଥିନି, ତୋର୍ ମେଡିସିନ୍ ସରି ଯାଇଛେ, ମେଡିସିନ୍ ଆନି ଯା ବୋଲିକରି, ହେଲେ ମୋର୍ ବାପା ଆସୁ ନାଇଥିଲେ ଜାନିଛ। ମତେ ସବୁ କିଛି ମତେ ନିଜେ ଏକଲା କରବାକେ ପଡ଼୍ସି। ତ ମୋର୍ ବୁହେନ୍‌ର ବି କିନି ମେଡିସିନ୍ ସରି ଯାଇଥିଲା, ତାର ବ୍ଲଡ୍ ଟେଷ୍ଟ କଲେ କିନି 3 ଦିନ ଲାଗ୍ସି, 3 ଦିନ ପରେ ଯାଇ ତାର୍ ରିପୋର୍ଟ ଆଏସି। ତ ଡବଲ୍ ଟ୍ରିବଲ୍ ହଇରାଣ ହେବାକେ ପଡ଼୍ସି, କାଁ କରବ କହ? ମାନେ ଫେର୍ ଦିନେ ଯାଇଥିବ ଆଉ ଦିନେ ବି ଗଲେ ଯାଇକି ରିପୋର୍ଟ ଆନ୍‌ଲେ ଯାଇକି ମେଡିସିନ୍ ଆନ୍‌ବାକେ ପଡ଼୍ସି। ତ ସେଥିର୍ ଲାଗି ଏଇଟା ଆମେ ତିନି ବାବୁଜୀ କିନି ବାହାରି ଯାଇଥିନୁ ବଲାଙ୍ଗୀର, ଆଉ ବଲାଙ୍ଗୀର ଏଇଟା ପହଞ୍ଚି ଯାଇଥିନୁ ନ। ଟିକେ ଖାଇ ପିଇ କରିକିନି, ସବୁ କାମ୍ ସରେଇକି ଘରର୍ ଯାଇଥିବ ବେଲେ କିନି ଯେତେ ଟାଇମ୍ ବଲାଙ୍ଗୀରରେ ହେଲେ ବି କିନି ଟେନସନ୍ ନାଇଁ ଥାଏ। ତ ଏଇଟା ଆମେ ବାହାରି ପଡ଼ିଥିନୁ। ତ ଏଇଟା କିନି ଆମେ ବିଶାଲ ବଜାରର ସାଇଡ଼୍‌ରୁ କରିକିନି ଯେନ୍ ରାସ୍ତା ନି ଅଛେ କେଁ, ସେ ବାଟୁ କରି ଏଇଟା ଆମେ ଯାଉଥିନୁ ଚାଲି ଚାଲି। କେତେ ଫେର୍ ହେନୁ ଅଟୋରେ ଯିବ, ହେନୁ ଫେର୍ 100 ଟଙ୍କା ଅଟୋ ନେବା, ତ ଚାଲି ଚାଲି ଯିବାଟା ହିଁ ବେଟର୍ ବୋଲିକରି। ହେତୁ ମୋର୍ ବାପା ତ ଚାଲି ନାଇଁ ପାରନ୍, ବାକି ସେମାନଙ୍କୁ ବି ଟିକେ ଟିକେ କରି ଆସ୍‌ବୁ ନ, ଆମେ ଯାଉଥିସୁଁ। ଏନୁ ଆର୍ ଆମେ ଦୁଇ ବହନୀ ବହନୀ ଆଗରୁ ପଲେଇ ଯାଉଥିନୁ, କାରଣ କିନି ଆମକୁ ବି ନମ୍ବରିଂ କରି କରି ଇଟା କରବାର୍ ଅଛେ ଡକ୍ଟରକେ ଦେଖାବାର୍ ଲାଗି, ତ ସେଥିର୍ଲାଗି ଆମେ ଆଗେ ଯାଉଥିସୁଁ, ତୁମେ ପଛେ ଆସ୍‌ବ ବଏନୁ। ହେତୁ ମୋର୍ ବାପା କିନି ଚାଲି ନାଇଁ ପାରନ୍ ବଲେ ତ ସେଥିର୍ ଲାଗି କିନି ଆମେ ଦୁଇ ବହନୀ ଆଗେ ଆଗେ ଯାଉଥିନୁ, ଆଉ କିନି ଛନେ ଛନେ ଅଟ୍କି ଅଟ୍କି ଯାଉଥିନୁ। ସାଙ୍ଗେ ସାଙ୍ଗେ ଯିମା ରେ, କାଁ କରି ଆଗୁ ଯିମା, ହେନ୍‌କେ ଗଲା ପରେ ପଛେ ଅଟ୍କିମା ବୋଲିକରି। ଆର୍ ଇଟା କିନି ଟାଉନ୍ ଭିତରେ ହେତୁ ଥିଲୁ କିନି, ସେଥିର୍ ଲାଗି ଅଟ୍କିତିଲ୍ ଅଟ୍କିତିଲ୍ ମୋର୍ ବାପା ସାଙ୍ଗେ ସାଙ୍ଗେ ହିଁ ଯାଉଥିନୁ। ଆରୁ ଆମେ ତ ଜଲ୍ଦି ଜଲ୍ଦି ଚାଲି ପାରସୁଁ, ହେତୁ ମୋର୍ ବାପା ତ ପାରାଲିସ୍ ଯେ ଚାଲି ନାଇଁ ପାରନ୍, କାଁ କରବ କହ? ହେତ୍କି ଚାଲି ପାରୁଛନ୍ ଆମର୍ ଲାଗି ବଡ଼୍ କଥା ଏ। ସେ ଝାଡ଼ା ଫାଡ଼ା ତ ଯାଇ ପାରୁଛନ୍ କି ନିଜେ ଗାଧି ପାଧି ତ ଯାଇ ପାରୁଛନ୍, ହେତେ ହିଁ ଆମର୍ ଲାଗି ବହୁତ୍ କିଛି, ଆଉ କାଣା ହେଇପାରେ କହ କିନି? ତ ମୁଇଁ ସବୁବେଲେ କହେସିଁ ମୋର୍ ବାପାକେ, ମେଡିସିନ୍ ବନ୍ଦ ନାଇଁ କରବ, ମେଡିସିନ୍ ଖାଅ, ଠିକ୍ ସେ ରହ ବୋଲିକରି। ହେଲେ ନା ମୋର୍ ବାପା କିନି କିଛି କଥା ମୋର୍ ମାନବାର୍ ଏକା ନାଇଁ କି ଆଉ ମୋର୍ ଟୁକେଲ୍ କହୁଛେ ମୁଇଁ ମାନସିଁ କି କରସିଁ ବୋଲି କିଛି କହନ୍ ବି ନାଇଁ। ତ କାଁ କରବ, ନିଜର୍ ହିଁ ସବୁ ଚିନ୍ତା, ମୋର୍ ଉପରେ ସବୁ ପ୍ରେସର୍ ପଡୁଛେ। ମତେ ପୁରା ନା ବହୁତ୍ ମୁସ୍କିଲ୍‌ରେ ବଞ୍ଚିବାକେ ପଡୁଛେ, କାଁ କରବ କହ? ସବକର୍ ଏତେ ପ୍ରୋବ୍ଲେମ୍ ଭିତରେ ଗୁଟେ ଟୁକେଲ୍ ସବୁକେ ଆଡ଼ଜଷ୍ଟ କରି କରି ସବୁକେ ହ୍ୟାଣ୍ଡେଲ୍ କରବାଟା କେତେ ବଡ଼୍ କଥା, ଆପଣମାନେ ଜାନିଥିବେ। ମତେ ସବୁ କିଛି ମ୍ୟାନେଜ୍ କରବାକେ ପଡୁଛେ। ତ ଏଇଟା ଆମେ ଫାଇନାଲି ଦେଖ ଗାଇସ୍, ପହଞ୍ଚି ଯାଇଥିନୁ ବଲାଙ୍ଗୀର ଗଭର୍ନମେଣ୍ଟ ହସ୍ପିଟାଲକେ। ମୋର୍ ବୁହେନ୍‌ର ବି କିନି ଟେଷ୍ଟ କରିଥିନୁ, ତ ଥାଇରଏଡ଼୍ ପ୍ରୋବ୍ଲେମ୍ ବାହାରିଥିଲା। ଗୁଟେ ବର୍ଷ ହେଲା ହେନ୍ତା ଥାଇରଏଡ଼୍ ପ୍ରୋବ୍ଲେମ୍ ବାହାରିଛେ, ତ ସେ ମେଡିସିନ୍ କଣ୍ଟିନ୍ୟୁ ସବୁ ମାସେ ଖାଏସି। ତ କିନି ଇଟା କିନି 2-4 ମାସ୍ ହେଲାନ କିନି ମୋର୍ ବୁହେନ୍‌ର କିନି ମେଡିସିନ୍ ବନ୍ଦ ହେଇଯାଇଛେ। ତ ସେଥିର୍ ଲାଗି ଇଟା କିନି ବ୍ଲଡ୍ ଟେଷ୍ଟ ଟିକେ କଲେ ଯାଇକି ରିପୋର୍ଟ ଆସ୍‌ଲେ ଯେ ମେଡିସିନ୍ ଦେବେ। ତ ସେଥିର୍ ଲାଗି କିନି ମତେ ଧରିକରି ଆସ୍‌ବାକେ ପଡ଼ଲା, ନାଇଁ ହେଲେ ତ ମୁଇଁ ନିଜେ ବି ଥାଇରଏଡ଼୍ ମେଡିସିନ୍ ତ ସବୁ ଜାଗାରେ ମିଲି ଯାଏସି, ତ ମତେ ନେଇକରି ଆରାମସେ ଯାଇ ପାରିଥିତି। ହେତୁ ମୋର୍ ବୁହେନ୍‌କେ ଆନ୍‌ବାକେ ବି ନାଇଁ ପଡ଼ିଥିତା। କାଁ କରବ କହ? ତ ଆନ୍‌ବାକେ ପଡ଼ିଥିଲା। ତ ଜାନିଛ, ପାରାଲିସ୍ ଗୁଟେ ଏନ୍ତା ଜିନିଷ, କେତେବେଲେ ବି କିଛି ସଡନ୍‌ଲି କିନି ଗୋଡ଼୍ ହାତ୍ ଘିଚି ନେଇଯାଏସି, ମୁହଁ କାନ୍ ଘିଚି ନେଇଯାଏସି। ତ ସେଥିର୍ଲାଗି ମୋର୍ ବାପାକେ ମୁଇଁ ସବୁବେଲେ କହେସିଁ କି ମେଡିସିନ୍ ବନ୍ଦ ନାଇଁ କର, ଯେତେ ଯାହା ହେଲେ ବି ନିଜର୍ ଧ୍ୟାନ୍ ରଖ, ନିଜେ ଭଲ୍‌ସେ ଖାନା ପିନା କର ବୋଲିକରି। ବାକି ନା ତାକର୍ ସେ ସବୁ କିଛି, କେତେବେଲେ ମେଡିସିନ୍ ଖାଇବେ ତ କେତେବେଲେ ନାଇଁ, କେତେବେଲେ ତାକର୍ ଟାଇମ୍ ଟେବୁଲ୍ ହିଁ ନାଇଁ। ମାନେ କେତେବେଲେ ଖାଏବାର୍‌ଟା ଭାତ୍ ଖାଏଲେ ଖାଏସନ୍, ନାଇଁ ହେଲେ ନାଇଁ। ମାନେ ତାକର୍ ଇଚ୍ଛାରେ ହିଁ ସବୁ କିଛି କରସନ୍। ତ ଜାନିଥିବ, ଏଥିରେ ମୁଇଁ ହିଁ ପ୍ରୋବ୍ଲେମ୍‌ରେ ପଡୁଛେଁ। କାଏଁଯେ ବଏଲେ ମୁଇଁ ହସ୍ପିଟାଲ୍ ସବୁଦିନ୍ ସେମାନଙ୍କୁ ନଉଛେଁ, ମୁଇଁ ହିଁ ଜାନୁଛେଁ କେତେ ଯେ ମତେ ଷ୍ଟ୍ରଗଲ୍ କରବାକେ ପଡୁଛେ। ହେନ୍ତା କିନି ଖାନା ପିନା ନାଇଁ କଲେ ଭଲସେ ନୂଆଖାଇ ଟାଇମ୍‌ରେ ନାଇଁ କେଁ, ଯେ କିନି ଦେଖ ପାରେକେ ଟୁଣ୍ ବି ଘିଚି ନେଇଗଲା ଆଉ ଟୋଟାଲି ହାତ୍ ଗୋଡ଼୍ ଏକା ନାଇଁ ଚଲଲା, ସାଙ୍ଗେ ସାଙ୍ଗେ ପାରାଲିସ୍ ହେଇଗଲା ପୁରା ବେଶୀ। ମାନେ ଯେନ୍ ଟିକେ ଟିକେ ଚଲାବୁଲା କରି ପାରସନ୍ କିନି, ସାଙ୍ଗେ ସାଙ୍ଗେ ଚଲାବୁଲା ବନ୍ଦ ହେଇଯାଏସି। ତ ସାଙ୍ଗେ ସାଙ୍ଗେ କିନି ମୁଇଁ ବଲାଙ୍ଗୀର ଆନିଥିନି, ହସ୍ପିଟାଲରେ କେତେ ଦିନ ଆଡ଼ମିଟ୍ କରିଥିନି। ସେନୁ ଡିସଚାର୍ଜ ହେଲା ପରେ ମୁଇଁ ରାୟପୁର ନେଇଥିନି। ରାୟପୁରରେ ବି କିନି ମୁଁ ପୁରା 10-15 ଦିନ ରଖିଥିନି। ତାପରେ ସେନୁ ଆସ୍ଲା ପରେ କିନି ମୋର୍ ବାପା ଫେର୍ ଘେ ଟିକେ ଚଲାବୁଲା କରିପାରିଲେ। ଦେଖ, କେତେ ଆରାମସେ ସାଇକେଲ୍ ବି ବସି ପାରିଥିଲେ ନ, ଚଲାବୁଲା ଆରାମରେ କରିପାରୁଥିଲେ। ନିଜର୍ କିନି ନିଶା ପାଣି ଟିକେ କି ଖାନା ପିନା ଟିକେ ଠିକ୍ ନି ରଖ୍ଲେ ବୋଲି ଦେଖ, ଏବେ କିନି ଚାଲୁଛନ୍, ଏବେ ବି ଟିକେ ଭଲ୍ ହେଲେ ଯେ। ହସ୍ପିଟାଲରୁ ଦୁଇ ଦୁଇ ଜାଗା ମୁଇଁ ହସ୍ପିଟାଲ ନେଇଛେଁ ବୋଲେ ତ ଭଲ୍ ହେବେ ଯେନ୍ତା କଲେ ବି। ସଡନ୍‌ଲି ମୁଇଁ ହସ୍ପିଟାଲ ନେଇଯାଏସିଁ ଟିକେ କେନ୍ତା ହେଲେ ବି କିନି। ତ ସେଥିର୍ ଲାଗି ଗାଇସ୍ ଟିକେ ଭଲ୍ ହେଇପାରସନ୍, ନାଇଁ ହେଲେ ତ ଭଲ୍ ହିଁ ନାଇଁ ହେତେ ଭଲିଆ ଲାଗ୍ସି। ଭଗବାନଙ୍କ ଦୟାରୁ ଏତ୍କି ଭଲ୍ ଅଛନ୍, ସେଟା କାଫି ଏ। ତ ମୋର୍ ସେତେ ଷ୍ଟ୍ରଗଲ୍ ପରେ ଯାଇକି ମୋର୍ ବାପା ଟିକେ ଠିକ୍ ହେସନ୍। ତ ଦେଖ, ଗୁଟେ ଟୁକେଲ୍ ଏତେ ଷ୍ଟ୍ରଗଲ୍ କରୁଛେ କା, ମୋର୍ ଲାଗି ଏତେ ଚିନ୍ତା କରୁଛେ କି ମତେ ଏତେ ହସ୍ପିଟାଲ ବୁଲଉଛେ, ମୁଇଁ ଠିକ୍ ସେ ରହେସିଁ ବୋଲି, ତ ଟିକେ ହେଲେ ମଣିଷ ଚିନ୍ତା କରବାର୍ କଥା କି ନି କହ? ନାଇଁ, ତାକର୍ ମୁଡ଼େ ସେତ୍କି ବି ବୁଦ୍ଧି ନାଇଁ ହେବାର୍। ଭଗବାନ କେନ୍ତା କରି ମୁଇଁ ତ ଘେ ଘେ ଭାବସିଁ, ଭଗବାନ କେନ୍ତାରେ ମଣିଷ ଜୀବନ ଦେଲା, ଟିକେ ବି ତାକର୍ ମୁଣ୍ଡେ ଚିନ୍ତା ନାଇଁ ରେ ବୁଆ ବୋଲିକରି। ଆମର୍ ଛୁଆ ପିଲା ବଡ଼୍ ବଡ଼୍ ହେଇଗଲେନ, କାଲ୍କେ ବିହା କରବାର୍ ଅଛେ ବୋଲି ଟିକେ ହେଲେ ମଣିଷ ଚିନ୍ତା କରବାର୍ କଥା। ଲୁକର୍ ମା ବାପା ମାନେ ନା କେତେ ଚିନ୍ତା କରସନ୍ କି ନିଜର୍ ଆମେ ଭଲ୍ ଥିମୁ ବୋଲେ ସିନା ଆମର୍ ଛୁଆ ପିଲାକେ ଖୁସ୍ ରଖିପାରମୁ କି ଭଲ୍ ରଖିପାରମୁ ବୋଲି। ହେଲେ ନା ମୋର୍ ମା କିନି, ମୋର୍ ମା ଆର୍ ମୋର୍ ବାପା କିନି ଟିକେ ବି ତାକର୍ ଚିନ୍ତା ହିଁ ନାଇଁ ନା, କାଁ କରବ କହ। ହସ୍ପିଟାଲରେ ଆମର୍ ସବୁ କାମ୍ ସରଲା ପରେ ଆମେ ପଲେଇଥିନୁ ବସ୍ ଷ୍ଟାଣ୍ଡକେ। ଆଉ ବସ୍ ଷ୍ଟାଣ୍ଡକେ ଆସ୍ଲା ପରେ ଆମର୍ ଆର୍ ବସ୍ ଲାଗି ଯାଇଥିଲା ନ, ତ ସେଥିର୍ଲାଗି ମୁଇଁ ବସ୍ ଷ୍ଟାଣ୍ଡର କିଛି ବି ଭିଡ଼ିଓ ନାଇଁ କରି ପାରିଥିନୁ। ବସ୍ରେ ବସିକରି ଆମେ ପଲେଇଥିନୁ ଆମର୍ ଘରକେ। ଗାଇସ୍, ଦେଖି ପାରୁଥିବ ଆମର୍ ଆଡ଼େ ଏଇଟା କିନି ପବନ ଟିକେ ଟିକେ କରୁଛେ, ଧୁକା କରୁଛେ, ପାଏନ୍ ଭୁରି ଭୁରି ଟିକେ ଟିକେ ପଡୁଛେ। ଏବେ ଜଷ୍ଟ ଆମେ ବଲାଙ୍ଗୀରରୁ କିନି ଆସ୍ନୁ, ଆମର୍ ଛକ୍କେ ବସ୍ରୁ ଏବେ ଜଷ୍ଟ ଉତରି କରି ଆମେ ଯାଉଛୁଁ ଆମର୍ ଘରକେ। ତ ଦେଖ, ମୋର୍ ବାପା ଅଛନ୍ ପଛେ, ତ ମୋର୍ ସିଷ୍ଟର ଗଲାନ ଆଗେ ଆଗେ, ଆଉ ମୁଇଁ ଯାଉଛେ। ଦେଖି ପାରୁଥିବ, ଆଡ଼େ ମୋର୍ ସିଷ୍ଟର ଯାଉଛେ। ତ ଏଇଟା ହଉଛେ ଆମର୍ ଘର୍, ଯେ ମୁଇଁ ଆପଣମାନଙ୍କୁ ଜୁମ୍ କରି କରି ଦେଖଉଛେଁ। ଦେଖ, ଯେନ୍ ଦିଶୁଛେ ସେଟା ଟିକେ ଟିକେ ଆମର୍ ଘର୍। ତ ଆମେ ପଲେଇ ଆସିନୁ ଆମର୍ ଘରକେ। ଏବେ 3 ବଜେ ବସ୍ରେ, ମାନେ ବଲାଙ୍ଗୀରରୁ 1:30 ବଜେ ଛାଡ଼ସି, 1:30 ବଜେ ଛାଡ଼ଲେ ଆମର୍ ଗାଁକେ କିନି 3:15, 3:10, 3 ବଜେ ପହଞ୍ଚେଇ ଦେସି। ତ ଆମେ ଏବେ ପହଞ୍ଚି ଆସିନୁ ନ। ଦେଖ, ଇଆଡ଼େ ଯାଏସି ଇଟା ଆଗକେ ଘାଟୁଲ, ତ ଏଇଟା ରାସ୍ତାରେ ଆମର୍ ଘର୍। ଦେଖ, ଆମର୍ କାଏଁ କାଏଁ ଗଛ୍ ଦିଶୁଛେ କହେବ। ଦେଖ, ଜୁମ୍ କରି କରି ଦେଖୁଛେଁ। ଆମର୍ ମାଜା ଗଛ୍, ଆମ୍ ଗଛ୍, ମାନେ ଯେନ୍ ଜାମ୍ କହେସନ୍ ଯେ ବଲ ତ, ଅଧା ଲୋକ୍ ଜାମ୍ କହେସନ୍, ଅଧା ଲୋକ୍ ମାଜା କହେସନ୍, ଯାର୍ ଆଡ଼େ ଯେନ୍ତା। ତ ଆମେ ମାଜା କହେସୁଁ। ତ ସିଆଡ଼େ ମୋର୍ ଭାଇ ଆମକୁ ବାଟ୍ ଦେଖୁଛେ, ଆସ୍ଲେ ବୋଲିକରି। ଏଇଟା ଗୁଟେ ବୋର୍ ଖୋଲିଛନ୍ ଆମର୍ ପାଖେ, ଆମର୍ ପାଖର୍ ଘରେ। ଆମର୍ ଏଇଟା ଟମି ଗୁଟେ ବି ଆଇଛେ। ଦେଖ, ଆମର୍ ଏଇଟା କିନି ମୋର୍ ଦାଦା ଘର୍ ଗୁଟେ ପୁସିଛନ୍, ତ ଇଆଡ଼େ କିନି ଆଇଛେ ଆମର୍ ସାଙ୍ଗେ। ଇଆଡ଼େ ଜଗା ହେଇଛେ ଆମ୍ ଗଛ୍। ଏଇଟା କପା କରବାର୍ ଲାଗି କିନି ଦେଖ, ଖତ୍ ବି ପକା ହେଲାନ ଇଆଡ଼େ। ମୋର୍ ସାନ୍ ମା ଘରେ କିନି କପା ଜଗାବେ, ତ ଇଆଡ଼େ ଖତ୍ କାଲିକା ପକେଇଛନ୍। ଆର୍ ସିଆଡ଼େ ଦେଖ, ମୋର୍ ଭାଇ ବି ଆଇଛେ ରାସ୍ତାକେ। ଦେଖି ଆଇଛେ ମୋର୍ ଭାଇ, ଦେଖ, ଆସ୍ଲ ବୋଲିକରି। ତ ଏଇଟା ହଉଛେ ଆମର୍ ଘର୍, ଆମର୍ ନଲକୂଅଁ ଆର୍ ଆମର୍ ଗଛ୍ ମାନେ ଦେଖ। ଇଆଡ଼େ ଚପା ଗଛ୍, ଆମ୍ ଗଛ୍, କୁଲେର୍ ଗଛ୍, ଅମୃତମଡ଼ା ଗଛ୍, ତୁତ୍ ଗଛ୍, ବେନାଟି ଗଛ୍, ଡାଲିମ୍ ଗଛ୍। ସିଆଡ଼େ ମୋର୍ ମା ବି ଠିଆ ହେଇଛେ ଦେଖ, ଆମର୍ ବାଟ୍ ଶୁନେ। ଆମର୍ ଟମି ମାନେ ଦେଖ କେନ୍ତା ଦେଖୁଛନ୍, ଆମର୍ ଛେଲ୍ ମାନେ ବି ଦେଖୁଛନ୍ ଆଜି ଆମକୁ, ଯାଇଥିଲେ ଆଇଲେ ବୋଲିକରି। ଦେଖୁଛ କେନ୍ତା ଗେଲ ହଉଛନ୍ ଏମାନେ ଦୁଇ ପଟ ଯେ। ଆମର୍ ଟମି ମାନକୁ ଦେଖ। ଏ ଟମି, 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 ଟମି। ଗାଇସ୍, ଆମେ ତ ପହଞ୍ଚି ଗନୁ ଘରକେ। ଆଜି ଛୋଟିଆ ବ୍ଲଗ୍ ଏତ୍କି ହିଁ ଥିଲା। ଫେର୍ ଦେଖାମା ଗୁଟେ ନେକ୍ସଟ ବ୍ଲଗ୍ ଭିଡ଼ିଓରେ। Bye bye, take care, love you all.